ଇମାନଙ୍କର ଖାଇବାର ଦେଖ ୟାର, କେନ୍ତା ଘିଚୁଛନ୍ ଦେଖ। କାମ କରବାର ଲୋକ୍ କାମ କରୁଛେ, ବନାବାର ଲୋକ୍ ବନଉଛେ, ମାନେ ବସି ବସି ପୁରା ଅଙ୍ଗୁଳି ଚାଟି ଚାଟି, ବାପରେ, କେନ୍ତା ଖାଇବାର ଦେଖ ତ। ଆଉ ଭାଇ କେ ନାଇଁ କହନ, କେନ୍ତା ଘିଚୁଛେ, ଦାଁତ ବାହାରି ଆଇବା ବଲବ, କେନ୍ତା ଘିଚୁଛେ ଯେ। ଜୟ ମା ସମଲେଇ, ମୋର୍ ନୂଆ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆଉ ଦେଖ, ଆଜିର୍ ଭିଡିଓ ଏଇଟା ଗୁଟେ, ଆଜି ଆମେ ଚିକେନ ବନଉଛୁଁ ଏଠାନେ, ଆମର ସାର୍ ଘର ରୁମ୍‌ରେ। ଏମାନକେ ଦେଖ, କିଛି କାମ ଧାମ କିଛି ନାଇନ, ଖାଲି ବସିଛନ୍। ଦେଖ, ମତେ ଏଟା ଚିକେନ ବନାବାର୍ ଲାଗି କହେଲେ ତ ମୁଇଁ ଆସି ଚିକେନ ବନଉଛେଁ। ଏମାନେ ବସି କିଛି କାମ ଧାମ ନାଇନ, ବସିଛନ୍। ତ ମୁଇଁ ହେଲେ ଛାଡ଼ତି ନ ବଲୁଛ, ଚିକେନ ଉଲଚି ଉଲଚି ଘିଚୁଥ ଜାନିଛ କି ନି? ଛାଡ଼ତି ବଲୁଛ ଚିକେନ ବନାବାରଟା। ମୁଇଁ କାମ କରମି, ଏମାନେ ବସିକି ଏମାନେ ବାସନ ମାରବେ, ଆଉ ପଛେ ଆସିକି ଖାଲି ଖାଇବେ ଖାଲି। ଲାଷ୍ଟକେ ଦେଖ, ମତେ ରୁଟି ବନାବାର୍ ଲାଗି କହିଛନ୍, ତ ମୁଇଁ ରୁଟି ବନଉଛେଁ। କାଁ କରବ ୟାର, ଆମେ ତ ପିଜିରେ ରହେସୁଁ, ତ ସେନ ମେନୁ ହିସାବେ ଆମକେ ଖାଇବାର୍‌କେ ଦେସନ୍ ସବୁଦିନ ଲାଗି। ତ ଯେନ୍ ଦିନ ଯଦି ଭଲ୍ ଲାଗ୍ବା ବୋଲେ କିନି ଆମେ କିନି ନିଜେ ଆସିକିରି ଆମର୍ ସାର୍ ରୁମ୍‌ରେ ଆମେ ଖାଇବାରଟା ବନାସୁଁ ଇଟା। ଦେଖ, ମୁଇଁ ଆଜି ରୁଟି ବନଉଛେଁ ଇଟା। ଆଜି କିନି ଦେଖ, ମୋର୍ ଫାର୍ଷ୍ଟ ଟାଇମ୍ ରୁଟିଟା ଗୋଲ୍ ହେଇଛେ ୟାର, ନାଇହେଲେ କିନି ଯେନ୍ତା କରି କହନ ପୁରା ଭାରତ ମାନଚିତ୍ର ହେଇଯିବା, ଗୁଟେ ପାକିସ୍ତାନ ବୋଇଲେ ଗୁଟେ ଇଣ୍ଡିଆ ପଲାବା। ଆଜି ରୁଟି ଦେଖ ପୁରା ଗୋଲ୍ ହେଇଛେ ୟାର, ମତେ ବହୁତ ଖୁସ୍ ଲାଗଲା ମୋର୍ ରୁଟିଟା ଭଲ୍ ହେଲା ବୋଲିକରି। ଆଉ ଦେଖ, କିଏ ମତେ କହେବ, ମତେ କମେଣ୍ଟ କରବ କି ଲାଷ୍ଟ ଅଟା ବଚିଗଲା କି କାଁ କାଣା ବନାସ ଯେ। ଦେଖ, ମୁଇଁ ଇଟା ଦିଲର ଗୁଟେ କିନି ପରଠା ବନେଇଛେଁ, ଅଟା ବଚି ଯାଇଥିଲା। ତ କେନ୍ତା ଦିଶୁଛେ ଦେଖ, ମସ୍ତ ଲାଗଲା ଭାଇ, କ୍ରିସ୍ପି ଥିଲା ପୁରା। रुको ज़रा। ଦେଖ, ଆମେ ଇଟା ସବୁ କମ୍ପ୍ଲିଟ୍ ହେଇଗଲା, ଖାଇବାଟା ରେଡି ହେଇଗଲାନ। ତ ଆମେ ଇହାଦେ ଖାଇମୁ ଇଟା ଚିକେନ କଷା ସାଙ୍ଗେ ରୁଟି, କେନ୍ତା ମଜା ଲାଗ୍ବା ଦେଖ। ଫାର୍ଷ୍ଟ ଟାଇମ୍ ଇଟା ଆମେ ଏତେ ଭଲସେ ବନେଇଛୁଁ ସବୁ ଖାଇବାରଟା। ଦେଖ, ମୁଇଁ ଖାଉଛେଁ ଇଟା କେନ୍ତା ଅଛେ ଯେ, ମସ୍ତ ଅଛେ। ମୋର୍ ଭିଡିଓ ଯଦି ଭଲ୍ ଲାଗ୍ସି ବୋଲେ କିନି ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବ। ଆଉ ମୁଇଁ ଭିଡିଓକେ ଇନ ଲାଷ୍ଟ କରୁଛେଁ। Thank you so much.